ସମସ୍ତଙ୍କୁ ମୋର୍ ନମସ୍କାର। ଆଉ ଆଜକା ଭିଡିଓଟା କାଣା କରୁଛେଁ ଦେଖୁନ୍। ବାସି ପଖାରର ବରି ଇଟା ପାରମୁ। ଆଉ ଇଟା ପହେଲା ମିର୍ଚା ଗୁଣ୍ଡ ଦେଇ ଦେଉଛେଁ ଟିକେ, ଯେତ୍କି ଲାଗ୍ବା ହେତ୍କି ଦଉଛେଁ ମିର୍ଚା ଗୁଣ୍ଡ। ଆଉ ଇଟା ସୁଢ଼ା। ନୁନ୍ ବି ଯେତ୍କି ଲାଗ୍ବା ଦଉଛେଁ ଦେ। ଆଉ ଜିରା। କହରିସି, ଭଲ୍ ଲାଗ୍ସି ବରିଥି ଜିରା ଦେଲେ। ଆଉ ଇଟାକେ ଗ୍ରାଇଣ୍ଡିଙ୍ଗ କରିଦେଲେ ବି ବଢ଼ିଆ ହେସି। ଆଉ ଭାତ୍ ଟିକେ କଅଁଲ୍ ଥିଲେ ବି ଚିଟକି ନେଲେ ବି ବଢ଼ିଆ ହେସି ଭାତ୍ ବରି। ଆଉ ଇଟା ଭାତ୍ ବରି ପାରମି, ଦେଖଉଛେଁ, ଦେଖୁନ୍ ଆପଣମାନଙ୍କୁ କେନ୍ତା କରୁଛେଁ।